ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତ ଇଟା ଦେଖୁନ୍, ଇଟା ଆମକୁ ଅଚାନକ ଆସବାକେ ପଡ଼ଲା ଭୁବନେଶ୍ୱର। ବେଲେ ଆମେ ନିକେ, ଯେହେତୁ ମୁଇଁ ରଥ ଉପରେ କାଲିଆକେ କେଭେ ବି ନି ଦେଖିଥାଇ, ତ ମୁଇଁ ଇଟା ଦିନେକର୍ ଲାଗି ଛୁଆ ପିଲା ସବୁ ଛାଡ଼ିକରି ନିକେ ଇଟା ଆସିଛେଁ, ଆଉ ରଥ ଦେଖବାର୍ ଲାଗି ଖାସ୍। ଆଉ ଆଜି ନିକେ ଅଧରପଣା ଦିନେ ଆମେ ଇଟା ଆସିଛୁଁ। ବେଲେ କାଲି ନୀଳାଦ୍ରି ବିଜେ ଅଛେ ବେଲେ ନିକେ ଆଜି ମହାପ୍ରଭୁ ଥିବେ ତାଲି। ତ ଫାଷ୍ଟ ଇଟା ଆମେ ସକାଲୁ ଯେନ୍ତା ପହଞ୍ଚିଲୁ ନିକେ, ଇଟା ଆମେ ଫାଷ୍ଟ ରାମ ମନ୍ଦିର ଆସ୍ଲୁ, ଆଉ ରାତିରେ ବାହାରି କରି ଆସ୍ଲୁ ବସ୍ରେ। ବେଲେ ଆଜି ଆମେ ଯିମୁ ଫେର୍ ପୁରୀ, ବେଲେ ରାମ ମନ୍ଦିର ଦର୍ଶନ କରିକରି ତାପରେ ଯିମୁ। ତ ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ କାଲିଆ ଦର୍ଶନ ବହୁତ ସୁନ୍ଦର ସେ ହେଇଗଲା ପୁରା, ଆଉ ଏତେ ଖୁସ୍ ଲାଗଲା ଯେ ନି କହୁନ। ଏଇଟା ତ ମୁଇଁ ପଛେ ଭଏସ୍ ଓଭର ଦଉଛେଁ। ଆଉ ଏଇଟା ମୁଇଁ ବଲାଙ୍ଗୀରକେ ବି ଆସି ସାଇଲିନ। ତ ଏଇଟା ଦେଖୁନ୍, ଏଇଟା ଆମେ ରାମ ମନ୍ଦିରରୁ ବାହାରିଲୁ। ଆଉ ରାମ ମନ୍ଦିର ପାଖେ ନିକେ ଗୋଟେ ବଢ଼ିଆ ବିନା ପିଆଜ ରସୁଣର ଗୋଟେ ଜଲଖିଆ ଦୋକାନଟେ ଅଛେ, ବହୁତ ଜଣ ସମସ୍ତେ ଖାଇଥିବେ। ଆଉ ସାଇଡ଼ରେ ଡାଲମା ଫେମସ୍ ପୁରା, ସବୁଥିରେ ଡାଲମା, ବରା ଡାଲମା, ସିଙ୍ଗଡ଼ା ଡାଲମା, ପୁରୀ ଡାଲମା। ବେଲେ ନିକେ ମୁଇଁ ନିକେ ରିଲ୍ସ ଗୋଟେ ଦେଖିଥିଲି, ତ ନାନୀକେ ବୋଇଲି ଚାଲ ହେନକେ ଯାଇକରି ଖାଏମା, ଆଉ କେନ୍ତା ଲାଗ୍ସି ଯେ ବୋଲିକିରି। ହେଲେ ନାନୀ ତ ଆଗରୁ ଖାଇଥିଲେ ଏକା, ବାକି ମୁଇଁ ନି ଖାଇଥାଇ। ବେଲେ ଇହାଦେ ସେନକେ ଯିମୁ ହେଟା। ଆଉ ଏଇଟା ଦେଖୁନ୍, କେତେ ସୁନ୍ଦର ମନ୍ଦିର ହେଇଛେ। ଆଉ ଏଇଟା ଦେଖୁନ୍, ରାମ ମନ୍ଦିର ପାସରେ ଯେନ୍ ହୋଟେଲ ଅଛେ, ସେନକେ ଏଇଟା ପଲେଇ ଆସ୍ଲୁ। ଆଉ ଏଇଟା ପୁରୀ, ଦୁଇଟା ପୁରୀ ଆଉ ଡାଲମା। ଡାଲମାରେ ହିଁ ପେଟ୍ ପୁରି ଯିବା, ଯେତେ ଡାଲମା ଦଉଛନ୍ ଯେ। ହେଲେ ନିକେ ବହୁତ ଟେଷ୍ଟି ଲାଗଲା ସତେ, ବିନା ପିଆଜ ରସୁଣ ବାଲା। ହ୍ୟାଲୋ ଫ୍ରେଣ୍ଡସ୍, ଇହାଦେ ଦେଖୁନ୍, ଇହାଦେ ଆମେ ଏଇଟା ବାହାରଲୁନ ଯିବାର୍ ଲାଗି। ଆଉ ଇହାଦେ ଆମେ କାଳିଆର ଦର୍ଶନ କରି ଯାଉଛୁଁ। ଆଉ ଆଜି ହଉଛେ ଅଧରପଣା, ତ ସେଥିର୍ ଲାଗି ନିକେ ଏଇଟା ବୋଲିକିରି ଖାସ୍ କରି ଆସିଥିଲୁ। ଆଉ ଏଇଟା ଦୁହି ନାନୀ ଆଉ ମୁଇଁ କରି ତିନ୍ ଲୋକ୍ ଯିମୁ। ଆଉ ଏଇଟା ପୁରା ଅଚାନକ ପ୍ଲାନ୍ ବନାଲୁ ଆର୍ ଅଚାନକ ଆସ୍ଲୁ। ଆଉ ଦେଖୁନ୍, ରେଡ଼ି ହେଇଛୁଁ, ଆଉ ଏଇଟା ଦୁହି ନାନୀ ବି ରେଡ଼ି ହେଇଛନ୍। ତ ଚାଲୁନ୍ ଯିମା, କାଲିଆକେ ଦର୍ଶନ କର୍ମା। ପାଏନ୍ କାଁ କର୍ମା? ହେନେ ମା ଗୋ, ନି ରହ, ସେ ବେଗ୍ଟେ ନି ଥିସି, ତାକର୍ ସାମାନ ଯଦି ଆନବାର୍ ଥିବା ବେଲେ। ଇଟା ଆମେ ତିନି ଲୋକ ବାହାରଲୁଁ ପୁରୀ ଲାଗି। ଆଉ ଇହାଦେ ଇଟା ବାଜିଲାନ 4, ଆଉ ଟିକେ ଲେଟ୍ ହେଇଗଲା, ବେଲେ ସନ୍ଧ୍ୟାରେ ବାହାରୁଛୁଁ ଇଟା। ଆଉ ଆସୁନ୍ ଆସୁନ୍ ହେନ୍ତା 10, 11, 12 ବଜେ ତକ୍ ଆସ୍ମୁନ। ଆଉ ଇଟା ତ ନିକେ ରଥଯାତ୍ରା ଲାଗି ସବୁବେଲେ ବସ୍ ବୁସା ସବୁବେଲେ ଚଲୁଛେନ, ଭିଡ଼୍ ଭାଡ଼୍ ତ କେତେ ଭିଡ଼୍ ଥିବେ ଯେ ନି କହୁନ। ବେଲେ ଇଟା ଯାଉଛୁଁ, ଏତେ ଖୁସ୍ ଲାଗୁଛେ ନିକେ। ମୁଇଁ ନିକେ ମୋର୍ ଜୀବନରେ ରଥ ଉପରେ ମହାପ୍ରଭୁକେ ମୁଇଁ କେବେ ବି ନି ଦେଖିଥାଇ, ସେଥିର୍ ଲାଗି ନିକେ ମତେ ପୁରା ବହୁତ ଇଚ୍ଛା ଲାଗଲା। ଆଉ ମାମୁନ୍କେ ବି ନି ଆନି ଭାବନ୍, ମାମୁନ୍ ବି ସେ ଘରେ ଅଛେ। ଆଉ ଇସା ତ ବଡ଼୍ ହେଲାନ, ମାମୁନ୍ ବି ନିକେ ସେ ତ ହେନ୍ତେ ହିଁ ବି ରହି ବି ଯାଏସି, ତାର୍ ବଡ଼ାପା ହେଲେ ନିକେ ସେ ତାହାକେ ଆର୍ କିଛି ଜରୁରତ୍ ନାଇନ। ହେଲେ ନିକେ ଇଟା ଆମେ ଦେଖୁନ୍, ପୁରୀ ଆର୍ ପାସ୍ ପାସ୍ ପଲେଇ ଆସ୍ଲୁନ ଇଟା, ଆଉ କେତେ କମ୍ କିଲୋମିଟର ଅଛେ। ତାପରେ ନିକେ ପହଞ୍ଚି ଯିମୁ କାଲିଆ ପାଖ୍କେ। ଆଉ କେତେ କେତନି କେତେ ଭିଡ଼। କେତେ ଜୋରସେ ହାତ ହଲଉଛେ। ଛାଡ଼ିବନି। ଜଲ୍ଦି ଚଢ଼। ଆଉ ଇଟା ତ ଆମେ ଜଲ୍ଦି ପୁରୀକେ ପହଞ୍ଚି ଗଲୁ, ବାକି ଆମକୁ ଇ ଟ୍ରାଫିକ୍‌ରେ ହିଁ 2 ଘଣ୍ଟା ଲାଗଲା। ଏତେ ଟ୍ରାଫିକ୍, ଏତେ ଭିଡ଼ ଯେ ନିକେ ଭାବି ପାରୁଥିବେ। ଆଉ ଇଟା ନିକେ ମେନ୍ ରାସ୍ତା ଆଡ଼ୁ ନାଇଁ ଛାଡ଼ବାର୍, ଆଉ ଗୁଟେ ସାଇଡ୍ ତାଲବଣିଆ ଯେନ୍ ଅଛେ ନିକେ ସିଆଡ଼ୁ ଗାଡ଼ି ପାର୍କିଂ କରାବାର୍ ଅଛେ। ବେଲେ ଇନେ ଆମେ ପୁରା ଲାଇନ୍ ଲାଗିଛୁଁ, ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ ଗାଡ଼ି, ଆଉ ପୁରା କେତନି କେତେ ଲମ୍ବା ଲାଇନ୍, 2 କିଲୋମିଟର ତକ୍ ଥିବେ। ବେଲେ ଏଇଟା ଲାଇନ୍ ଲାଗିଛୁଁ, ଆଉ ସରଲା ପରେ ପାର୍କିଂ କରିକରି ଫେର୍ ହିଁ ଯିମୁ। ଏଇଟା ଆମେ ନିକେ ଦେଖୁନ୍, ପାର୍କିଂ ଏରିଆକେ ଆସ୍ଲୁନ, ଏଇଟା ଗାଡ଼ି ପାର୍କ କରିକରି ତାପରେ ଏଇଟା ଆମେ ଯିମୁ। ଆଉ ଇନୁ ନିକେ ସେ ରିକ୍ସା ମାନେ ଅଛେ, ରିକ୍ସା ସୁବିଧା ଯେନ୍ତା କି ମନ୍ଦିର ତକ୍ ଯେନ୍ ଯାଏସି ରିକ୍ସା, ତ ସେଥିରେ ବସିକରି ଯିମୁ। କାଲି ସକାଳୁ ବେଲାକେ ମତେ ଟାଇମ୍ ନି ହେବା। ଏଇଟା ଦେଖୁନ୍, ଏଇଟା ଆମେ ପଛାଡ଼େ ବସିକରି ଯାଉଛୁ, ମସ୍ତ। ପଛାଡ଼େ ବେଶୀ ଭଲ ଲାଗୁଛେ କି ନି? ଦେଖି ଦେଖି ଚାଲ। ମନ ସବୁ ଆମେ ବି VIP ଆଉ କାଣା। ସବୁ ଜାଣୁଛି। ଜଗା ସବୁ ଜାଣୁଛି। ଆମେ ବି VIP। ଆମେ ଭିତରୁ ଆସୁ ମନ୍ଦିର। ସତ୍ୟନାରାୟଣ ମନ୍ଦିର। ସତ୍ୟନାରାୟଣ, ଏ ଦେଖ, ସତ୍ୟନାରାୟଣ ମନ୍ଦିର ଦେଖ। ସତ୍ୟନାରାୟଣ ମନ୍ଦିର। ଆମେ ହେନେ ଯେନ୍ ରହୁଛୁ, ଆମ ସେ ଗୁରୁ ମଠରେ ଇଆଡ଼ୁ ଆସୁ। ହଁ। ତ ଇଟା ଦେଖୁନ୍, ପହଞ୍ଚି ଆସ୍ଲୁନ, ଆଉ ଶ୍ରୀମନ୍ଦିର ବି କେନ୍ତା ଦିଶୁଛେ ଦେଖୁନ୍। ରଥମାନେ ବି ପୁରାପୁରି ଦେଖିକରି ପୁରା ନି କହୁନ ଯେନ୍ ଫିଲ୍ ହେସି ଟାଇମ୍‌ରେ ନିକେ ପୁରା ସତେ। ଆଉ ନିକେ ଆପଣମାନେ ଭାବୁଥିବେ କେନ୍ତା ଇଆଡ଼ୁ ଖାଲି ଅଛନ୍ ବୋଲିକିରି, ବାକି ନିକେ ରଥର ଇଟା ବ୍ୟାକ୍ ସାଇଡ୍ ବେଲେ ସିଆଡ଼କେ ଆମକୁ ଯିବାକେ ପଡ଼ବା କାଳିଆକେ ଦେଖବାର୍ ଲାଗି। ବେଲେ କାଳିଆ, ବଳଭଦ୍ର, ମା ସୁଭଦ୍ରା ଯେନ୍ ଅଛନ୍ ଦେଖୁନ୍, ତଥାପି ବି ଇଆଡ଼େ କେତନି କେତେ ଭିଡ଼। ତ ଚାଲୁନ୍ ସିଆଡ଼କେ ଯିମା। ଇନେ ଆମେ ଫଟୋ ଟିକେ ଉଠାଲୁ, ଫଟୋ ଭିଡ଼ିଓ ମାନେ ଟିକେ ଟିକେ ବନାଲୁ, ତାପରେ ନିକେ ସିଆଡ଼କେ ଯିମୁ। ତ ଇଟା ଦେଖୁନ୍, ଇଟା ଆସିଗଲୁନ, ଆଉ ଭିଡ଼ ଦେଖିପାରୁଥିବେ କେତେ ଭିଡ଼ ଯେ। ଆଉ ମୁଇଁ ଟିକେ ଟିକେ ହେଟା ଭିଡ଼ିଓ ବନାଲି ଯେନ୍ତା ହେଲେ ବି। ଆଉ ଆମେ ନିକେ ଆକ୍ଚୁଆଲି ଅଧରପଣା ଟାଇମ୍‌ରେ ଆସ୍ଲୁ, ଯେନ୍ ଅଧରପଣା ଯେନ୍ ଟାଇମ୍‌ରେ ଭାଙ୍ଗଲେ ନିକେ, ସେ ଟାଇମ୍‌ରେ ଆମେ ଇନେ ଥିଲୁ। ତ ପ୍ରବଳ ଭିଡ଼, ପ୍ରବଳରୁ ପ୍ରବଳ ଭିଡ଼। ଆପଣମାନେ ବି କାଳିଆକେ ଦର୍ଶନ କରିନଉନ୍। ଆଉ ଏତେ ସେ ଯେନ୍ ପୁରା ଆଖିରୁ ପାଣି ବାହାରି ଯାଏସି କାଳିଆକେ ଦେଖିଲେ, ଯେନ୍ତା ହେଲେ ବି ଏତେ ଶାନ୍ତି ଲାଗ୍ସି ସତେ। ଆଉ ଦେଖୁନ୍, ମନ୍ଦିର ବି ସାମ୍ନାରେ, ଇଆଡ଼େ ତିନିଟା ରଥ, ଆଉ କାଣା କହେମି, କେନ୍ତା ଲାଗୁଥିଲା ଯେ ସେ ଟାଇମ୍‌ରେ। ଭିତରେ ବି ଆସିଛନ୍ତି, ମନ୍ଦିର ଭିତରେ ବି ଆସିଛନ୍ତି, ପୁନଶ୍ଚ ମନ୍ଦିର ଭିତରେ ସମୟ ଧରି ଠିଆ ହୋଇ କିଛି ଅଧରପଣା ହାଣ୍ଡି ପୋଡ଼ା ଯାଏ। ହରି ବୋଲ ହୁଳହୁଳି ଦିଅନ୍ତେ ଭକ୍ତମାନେ। ବଡ଼ ଠାକୁରଙ୍କର ଅଧରପଣା ହରି ବୋଲ। ମା ସୁଭଦ୍ରାଙ୍କର ମଧ୍ୟ ଅଧରପଣା ହାଣ୍ଡି ଭଙ୍ଗା ସରିଛି। ହରି ବୋଲ ହୁଳହୁଳି ଦିଅନ୍ତୁ, ହରି ବୋଲ ହୁଳହୁଳି ଦିଅନ୍ତୁ, ଆଗକୁ ଆଗକୁ ଚାଲନ୍ତୁ। ହରି ବୋଲ ହୁଳହୁଳି ଦିଅନ୍ତୁ। ଦର୍ଶନ କଲେ ଆଉ ଚିନ୍ତା ହେବାର ଆବଶ୍ୟକତା ନାହିଁ। ଦର୍ଶନ କଲେ ଆଗକୁ ଇଟା ଦେଖୁନ୍, ଦର୍ଶନ କରିକିରି ଆମେ ଫେର୍ ପଲେଇ ଆସ୍ଲୁନ। ଆଉ ସେ ନାନୀ ନିକେ, ନାନୀ ପୁରାପୁରି ଟିକେ ସିରିୟସ୍ ହେଇଗଲେ ପୁରା। ଏତେ ଭିଡ଼୍, ଠେଲା ପେଲା, ମୋର୍ ଉହ୍ନୀ କିଏ ନେଇଯାଉଛେ, ମୋର୍ ବାଲ୍ କିଏ ଘିଚି ଦଉଛେ। ଆଉ ଯେନ୍ ସାଇଡ଼୍ରେ ଯିବାର୍ କଥା ନିକେ, ସେ ସାଇଡ଼୍ରେ ନାଇଁ ଯାଇକରି ଆର ସାଇଡ଼୍କେ ପଲାବାକେ ପଡୁଛେ। ସେ ଜାଗାରେ ରଥ ସାମ୍ନାରେ ଏତେ ଭିଡ଼ ଯେ ଇଆଡ଼େ ଟିକେ କମ୍ ଅଛେ, ଦେଖିପାରୁଥିବେ। ଆଉ ଆମେ ପୁରା, ସେ ନାନୀ ସିଆଡ଼େ ହଜି ଯାଇଛନ୍, ହଜି ନି ଯାଇଛନ୍, ଅଲଗା ବିଛିଡ଼ି ଯାଇଛୁଁ। ବେଲେ ଆମେ ଇଆଡ଼େ ଫେର୍ ଇଟା ଅଟକିଛୁଁ, ଇଟା ନାନୀକେ ହେଟା ଫୋନ୍ କରୁଥିଲୁ, କିଏ କେନେ ଅଛୁ ବୋଲିକିରି। ଆଉ ଇଟା ଦେଖୁନ୍, ଇଟା ବାଟେ ବାଟେ ହେଟା ଦୁଇଟା ହେଟା ଯେନ୍ ଷ୍ଟଲ୍ ମାନେ ଥିଲା, ବାକି ସିଆଡ଼କେ ଦୁକାନ ବଜାର ସିଆଡ଼େ ଥିଲା। ତ ଆମେ ଇ ସାଇଡ଼୍ରୁ ଏକା ପଲାଲୁ, ଆଉ ଘିନି ବିକି ବି କିଛି ନି ପାରଲୁ ନ ପୁରା ଏତେ ଭିଡ଼ ଲାଗି। ଆଉ କେତନି କେତେ ଭିଡ଼, ଆଉ କାଣା କହେମି, ଅଧରପଣା ଟାଇମ୍ରେ ଥିଲୁ ବୋଲିକି ବେଶୀ ଭିଡ଼। ଦେଖିପାରୁଥିବେ ପୁରା ସେ କେନ୍ତା ଅଧରପଣା କେନ୍ତା ଲମ୍ବିକରି ହେଟା ଯେନ୍ ଯେତେବେଲେ ଭାଙ୍ଗିଛନ୍ ନିକେ। ଆଉ କହେସନ୍ ଇଟା ନିକେ ଭୂତ୍ ପ୍ରେତ୍ ଲାଗି ଏକା, ଯେନ୍ ମାନେ ଭକ୍ତମାନେ ତ ଆଏସନ୍, ଆଉ କାଳିଆକେ ଦେଖବାର୍ ଲାଗି ନିକେ ଭୂତ ପ୍ରେତ ବି ପଲେଇ ଆଏସନ୍। ତ ସେମାନଙ୍କୁ ଶାନ୍ତି କରବାର୍ ଲାଗି ଅଧରପଣାଟା ଇଟା ଦିଆ ହେସି। ଆଉ ପୁରାପୁରି ବହୁତ ଭଲ୍ ଲାଗଲା କାଳିଆକେ ଦର୍ଶନ କରିକିରି। ତ ଇଟା ଆମେ ଯାଉଛୁଁ ନ ଘରକେ, ଘରକେ ବେଲେ ଯେନ୍ ହୋଟେଲକେ ଯାଉଛୁଁ। ଆଉ ଇଟା ନାନୀ ଇଟା ଘିନୁଛନ୍ ଭୋଗ। ଆଉ ଇଟା ତ ଅବଢ଼ା ତ ଲାଗେନି, ଅବଢ଼ାର ମେନ୍ ଭୋଗ ଖଜା ନାଇଁ ସେ, ବାକି ହେ ଖଜା ଟିକେ ଟିକେ ଘିନଲୁ। ଆଉ ହେଟା ଯାଉଛୁଁ ନ ବାହାରି ବୁହୁରା କରି, ଇହାଦେ ଆମକୁ 11 ବାଜିଗଲାନ। ଇଟା ଆମେ ପ୍ରସାଦ ଟିକେ ଟିକେ ଘିନଲୁ। ତାପରେ ବାହାରେ ଟଙ୍କ ତୋରାଣି ମିଲୁଥିଲା। ବାହାରେ ଇ ଭିଡ଼ ଭାଡ଼ ଥି ନିକେ ସୁନା ଥାଳି ଭୋଗ ଇଏ, ପିଏକି ଦେଖ, ସୁନା ଥାଳି ଭୋଗ। ଯେନ୍ଟା ଟବ୍ ଗୁଟେ ସେମାନେ ରଖିଥିଲେ କିନି। ଆଉ ନାନୀ ତ ଏଇଟା ପୁରାପୁରି ଆସିଲେ ଆର୍ ପାଏନ୍ ପିଉଛନ୍। ଆଉ ଯେନ୍ ଭିଡ଼ ଯେ ନି କହନ, ପୁରାପୁରି କାଣା କହେମି। ତାପରେ ଫେର୍ ଘାଏ ନିକେ ସେ ରିକ୍ସାରେ ନିକେ ଫେର୍ ବସଲୁ, ଆର୍ ଫେର୍ ଘାଏ ଇଟା ଆମେ ଯାଉଛୁଁ ପାର୍କିଂ ଏରିଆକେ। ଆଉ ବହୁତ ଭଲ୍ ଲାଗଲା ସତେ, ଯାହା ବି କହୁନ୍, ପୁରା ପୁରୀ ଆଏବାରଟା ଯେତେ ଥର ଆଇଲେ ବି ପୁରୀ ବୋର୍ ଏକାନି ନି ଲାଗେ। ଜଗନ୍ନାଥଙ୍କର ଦର୍ଶନ ସରିଲା, ଯାହା ହଉ, ଭଗବାନ ରଥରେ ଦର୍ଶନ ଦେଲେ, ଏତ୍କି ଦରକାର ଥିଲା। ସବୁ ଭକ୍ତମାନଙ୍କର ଲାଗି ରେ ବୁଆ, ଏଇ ରଶ୍ମି ଲାଗି ସବୁ ହେଲା। ଆଉ ଇଟା ଦେଖୁନ୍, ଇଟା ଆମେ ବାହାରିକରି ଯାଉଛୁଁ, ଫେର୍ ଭୁବନେଶ୍ୱରକେ ଯାଉଛୁଁ। ଆଉ ଆମକୁ ପୁରା ଇହାଦେ 11 ପାଖାପାଖି ହେଲାନ, ହେନ୍ତେ ଆମର ଘଣ୍ଟେ ଲାଗ୍ବା ବେଲେ ଲାଗୁଛେ। ଘଣ୍ଟେ ତ ଲାଗିଯିବା। ଗଲା ବେଲେ ନିକେ ଫ୍ରି ଥିଲା ଗାଡ଼ି ମଟର, ଆସ୍ଲା ବେଲେ ବହୁତ ଲମ୍ବା ଲାଇନ୍, ଗଲା ବେଲେ କିଛି ନାଇଁ। ବେଲେ ଇଟା ବଲ୍ଲଭ ପାର୍କିଂ ଯେନ୍ ଅଛେ, ସେନୁ ଇଟା। ବେଲେ ଏତେ ପୁରା ମସ୍ତ ଲାଗଲା ନି କହନ। ଆମେ ନାନୀ ମୁଇଁ ପୁରା ବାହାରି କରି ଆମେ ତିନ୍ହି ଲୋକ ଆଉ ଅଚାନକ ଆସ୍ଲୁ ପୁରୀ ଲାଗି ବୋଲିକି, ଦିନେକର ଟ୍ରିପ୍ ଇଟା। ବେଲେ ଛୁଆ ଛାଡ଼ି କରି ହେନ୍ତେ ହିଁ ରହି ହେବା କେଁ, ନାଇଁ ହେଲେ ନିକେ ଦିନେ ଅଧେ ରହିଥିଲେ ଆର୍ ଟିକେ ପୁରୀରେ ଭଲ୍ ଲାଗିଥିତା। ଦେଖମା, କାଲିଆର ଡୋରି ଅଚାନକ ଲାଗଲା। ଆଉ ଇଟା ନିକେ ସତ୍ କଥା, କାଲିଆର ଡୋରି ନି ଲାଗଲେ ନିକେ ଯେତେ ବି ଯିବାର ଚେଷ୍ଟା କଲେ ବି ନିକେ କେହି ବି ଯେଇ ନି ପାରନ୍। ଆଉ ତାର୍ ଡୋରି ଲାଗଲେ ନିକେ ପୁରା ସାଙ୍ଗେ ସାଙ୍ଗେ ଆମେ ଦେଖୁନ୍ ବାହାରି କରି ପଲେଇ ଆସ୍ଲୁ। ସେତାନୁ ବଡ଼୍ ଚମତ୍କାର କିଛି ବି ନିସେ। ମୋର୍ ବହୁତ ଇଚ୍ଛା ଥିଲା ରଥ ଉପରେ କାଳିଆକେ ଦେଖବାର୍, ଯେନ୍ଟା କି ମୁଇଁ ମୋର୍ ଜୀବନରେ କେଭେ ବି ଦେଖି ନି ଥାଇ। ତ ଦେଖୁନ୍, ସାଙ୍ଗେ ସାଙ୍ଗେ ଯାହା ବି ମନେ ଭାବଲି ନିକେ ସାଙ୍ଗେ ସାଙ୍ଗେ ଡୋରି ଲଗାଲା ଆଉ ପଲେଇ ଆସ୍ଲୁ। ଆଉ ଆପଣମାନେ ଦେଖିପାରୁଥିବେ କେତେ ଇଟା ପାର୍କିଂ ଦେଖୁନ୍, ପୁରା କେତେ ଲମ୍ବା ଲାଇନ୍। ଆମେ ବି ଇନୁ ପୁରାପୁରି 2 ଘଣ୍ଟାଟେ ଇନ ଅଟକିଛୁଁ। ଆର୍ ଅଟକି କରି ଇଟା ଆମେ ଫେର୍ ମନ୍ଦିର୍ ଗଲୁ। ବେଲେ ଇଟା କେତେ ଲମ୍ବା ଲାଇନ୍ ଦେଖୁନ୍। ଆଉ ଗଲା ବେଲେ ପୁରା ଆରାମରେ ପଲାବେ, ଆଉ ଆସ୍ଲା ବେଲକେ ବହୁତ ଭିଡ଼। ଆଉ ଆଜି ନିକେ ଇମାନେ ବି ଆସିଛନ୍ ଭୁବନେଶ୍ୱରକେ, ଆଉ ଇମାନେ ବି କାଲି ତାକର୍ ଗ୍ରୁପ୍, ଆମେ ପୁରା ଅଲଗା ଅଲଗା, ଆମେ ଅଲଗା ଆଉ ସେମାନେ ଅଲଗା। ସେମାନେ ଚାର୍ ଲୋକ୍ ଆସିଛନ୍, ଫେର୍ ପୁରୀ ଯିବେ କାଲିକେ ତ ନାଇଁ, କାଲି ସକାଲେ, ସରି, କାଲି ସକାଲେ ବାହାରି କରି ଆସ୍ବେ। ବେଲେ ସେମାନେ ମନ୍ଦିର୍ ଭିତରେ ହିଁ ଦର୍ଶନ କରବେ। ଆଉ ଆଜି ତ ଅଧରପଣା ଥିଲା, କାଲି ଦେଖୁନ୍ ନୀଳାଦ୍ରି ବିଜେ। ଆଉ ମନ୍ଦିର୍ କେନ୍ତା, ମନ୍ଦିର୍ ବି ଦିଶୁଛେ ଇନୁ ଦେଖୁନ୍ କେତେ ସୁନ୍ଦର, ବହୁତ ବଢ଼ିଆ ଲାଗଲା। ତ ଇହାଦେ ଯିମୁ ଆଉ ବାଟେ ଘାଟେ କାଣା ଖାନା ପିନା କରବାର୍ ଲାଗି ବି ଡର୍ ଲାଗୁଛେ, ଯେହେତୁ ଆମେ ଲେଡ଼ିଜ୍ ତିନିଟା ଅଛୁଁ। ବେଲେ ମୁଇଁ ବୋଲୁଥିଲି ନାନୀକେ, ନାନୀ, ଆମେ ଯେନ୍ ହୋଟେଲ୍ ଯିମା, ହୋଟେଲ୍ରେ ସେନେ କାଣା ମଗାମାନ ଜୋମାଟୋରୁ, ଯେହେତୁ ଭୁବନେଶ୍ୱରରେ ରାତିର୍ 12-1 ବଜେ ତକ୍ ବି ଖାନା ଆରାମସେ ମିଲିଯିବା। ସେଥିର ଗୋଟେ ଟେନସନ୍ ନିନ। ତାପରେ ନାନୀ ଯେନ୍ ତାକର୍ ଝିଅ ଘରେ ସେ ରହୁଛନ୍, ନାନୀକେ ଛାଡ଼ମୁ ତାଙ୍କର୍ ଘରେ, ତାପରେ ଆମେ ଫେର୍ ଯିମୁ ହୋଟେଲ୍କେ। ଏଇଟା ଦେଖୁନ୍, ଏଇଟା ଆମେ ପଲେଇ ଆସ୍ଲୁନ। ଆଜି ପୁରା ଆମର୍ ଅବସ୍ଥା ଖରାପ୍ ହେଇଯାଇଥିଲାନ। ଉହ୍ନି ଉହ୍ନା, ବାଲ୍ କେନ୍ ଆଡ଼େ, ଉହ୍ନି କେନ୍ ଆଡ଼େ, ଡ୍ରେସ୍ କେନ୍ ଆଡ଼େ, ଡ୍ରେସ୍ ଗୁଟେ ଗୁଟେ ପିନ୍ଧିକରି ଗଲେ ନିକେ ଶାନ୍ତି। ଇହାଦେ ଆମେ ଘରକେ ଆସ୍ଲୁ 11 ବଜେ, ଆଉ ଇହାଦେ ଖାନା ଅର୍ଡ଼ର କରିଛୁଁ ନାନୀ ଆଉ ମୁଇଁ। ଆଉ ସେ ନାନୀ ତାକର୍ ଝିଅ ଘରକେ ପଲାଲେ, ଆରତି ନାନୀ। ଆଉ ଇଟା ପାଲ୍ଟି ପୁଲ୍ଟାକେ ଟିକେ ଶାନ୍ତି। ଏତେ ଭିଡ଼, ଏତେ ଭିଡ଼ ନିକେ ନାନୀର୍ ଉହ୍ନି ଚିରିଗଲା, ସେ ନାନୀର୍ ଶାଢ଼ୀ ଚିରିଗଲା। ଏନ୍ତା ଭିଡ଼ ଯେ ନିକେ କିଏ କେନ୍ ଆଡ଼େ କାହାକେ ଘିଚି ନେଇ ଯାଉଛେ ବେଲେ ନିକେ କିଛି ଆର୍ ହୋସ୍ ବି ନି ଥାଏ। ବୁଢ଼ା ବୁଢ଼ୀ ଆର୍ ଛୁଆମାନଙ୍କର ଲାଗି ନିକେ ବହୁତ ପୁରା ଡେଞ୍ଜର ଆରେ ବାବା। ଆଉ ଆମେ ମାନେ ତ କିଛି ନି, ଯେହେତୁ ଛୁଆ ମାମୁନ୍କେ ନି ଆନିଥାଇ ତ କିଛି ଟେନସନ୍ ନି ଥାଇ। ଆମେ ପୁରା ପେଲିକେ ପୁଲଘା କରି ପୁରା ବଢ଼ିଆ ସେ ଦର୍ଶନ କରିଦେଲୁ। ଆଉ ଛୁଆ ପିଲା ଧରିକି ଆବାଟା ନିକେ ପୁରା ବହୁତ ମୁସ୍କିଲ୍ ଏ। ଏତେ ଭିଡ଼, ଏତେ ଭିଡ଼। ଆଜି ତ ଫେର୍ ଅଧରପଣା ଥିଲା ବେଲେ ଟିକେ କମ୍ ଥିଲା ଭିଡ଼, ଆଉ କାଲି ସୁନାବେଶ ବେଲେ କେତେ ଭିଡ଼, ଆଉ କେତେ ଭିଡ଼ ଥିବେ। ବେଲେ ଏଟା ଯାହା ହଉ ଭଲ୍ ଭଲ୍ ସେ ଆସ୍ଲୁ, ବହୁତ ଶାନ୍ତି ଲାଗଲା। କାଲିଆ ଦର୍ଶନ କରିକିରି ଯେନ୍ଥିର୍ ଲାଗି ଆସିଥିଲୁ ମେନ୍ କରିକିରି ସେ ଜିନିଷଟା ଆମେ କେତେ ରଥ ଉପରେ ମୁଇଁ ମୋର୍ ଜୀବନରେ ଫାର୍ଷ୍ଟ ଟାଇମ୍ ଦେଖିଲି, ବହୁତ ଖୁସି ଲାଗଲା। ଆଉ ଏଇଟା ତ ଆମେ କାଲ୍କେ ପଲାମୁ, ବେଲେ ଇହାଦେ ଏଟା ଖାନା ପିନା ଖାଏମୁ ଆଉ ଶୁଇମୁ, ଆଉ ପୁରା ହଇରାଣ ଲାଗିଯାଉଛେ। ଆଉ ଚାଲୁନ୍, ଖାନା ଆସୁ ଆର୍ ଫେର୍ ଦେଖାମି କାଣା କାଣା ଅର୍ଡ଼ର କରିଛୁଁ। ଯେହେତୁ 11 ବାଜିଥିଲା ନା, କିଛି ନି ମିଲଲା ଭଲ୍, ବେଲେ ନିକେ ଗୁଟେ ଥାଲି ଦୁଇଟା ଅର୍ଡ଼ର କରିଛୁଁ। ଆଉ କାଣା ଆସ୍ବା ଯେ ନିକେ ମୁଇଁ ବି ନି ଜାନବାର୍, ତ ଆସ୍ଲେ ମୁଇଁ ଦେଖାମି। ଆଉ ଏତେ ବେଲୁ ନି ଶୁ, ଆଉ ଗୁଡ୍ ନାଇଟ୍ ନି କୁହେ, ଖାଇ ପିଇ ସାରିଲେ ଫେର୍ ଶୁଇବା। ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଏଇଟା ଦେଖୁନ୍, ଜୋମାଟୋରୁ ଖାନା ଆସିଗଲା। ତ ଚାଲୁନ୍ ଦେଖଉଛେଁ କାଣା କାଣା ଅଛି ଯେ। ଆଉ ମୁଇଁ ବି କେନ୍ତା କାଣା ଆସିଥିବା ଜାନିନି, ବେଲେ ଯେହେତୁ ଲେଟ୍ ହେଇଥିଲାନ, ଭଲ୍ ଭଲ୍ ହୋଟେଲ୍ ମାନେ ସବୁ କ୍ଲୋଜ୍ ହେଇଥିଲାନ, ବେଲେ ଯେନ୍ଟା ଥିଲା ନିକେ ସେଟା ଆମେ ହେଟା ଗେଟ୍ରେ ତାଲା ବି ପଡ଼ିଥିଲାନ, ବେଲେ ଆମେ ନାନୀ ମୁଇଁ ଏଇଟା ଗଲୁ ଆନବାର୍ ଲାଗି। ଆଉ ଏଇଟା ଇହାଦେ ଖାଏମୁ, 12 ଉପରେ ହେଇଗଲାନ। 12 କାଣା, 12:30 ବାଜିଲାନ, 12:30 ବାଜିଲାନ, ବେଲେ ଇହାଦେ ଖାଏମୁ, ଚାଲୁନ୍ ଦେଖଉଛେଁ। ଆଉ ଏଟା ଦେଖୁନ୍, ଏଟା ଖୁଲି ଖୁଲା ସାଇଲୁନ। ଆଉ ଏଟା କାଣା କାଣା ଅଛେ ଯେ ଦେଖୁନ୍, ଗୁଟେ ଥିରେ ଅଛେ ଛୋଲେ, ଆଉ ରୁଟି, ଆଉ ହେଟା ଭାତ୍ ଟିକେ, ଆଉ ଗୋଟେ ମିକ୍ସ ଭେଜ୍, ଆଉ ସାଲାଡ୍ ଅଛେ, ଆଉ ଗୋଟେ ଗୁଲାବ୍ ଜାମୁନ୍ ଅଛେ, ଆଉ ଗୋଟେ ଏଥିରେ ହେଟା ଅଛେ ଲଚ୍ଛା ପରାଟା ଦୁଇଟା, ଆଉ ମସରୁମ୍ ଅଛେ, ଆଉ ପିଆଜ୍ ଅଛେ, ମସରୁମ୍, କଢ଼ାଇ ମସରୁମ୍ ଅଛେ। ତ ଏଟା ଦୁଇଟା ମିଶେଇ ମୁଶାକି ଦୁଇ ନାନୀ ବହେନ୍ ଖାଏମୁ। ଆଉ ଏଟା ଫିର୍ ତାପରେ ଶୁଇମା, କାଲ୍‌କେ ତ ଆମେ ପଲାମୁ ନ। ଆଉ ସର୍ଲା ଆମର୍ କାଲିଆ ଦର୍ଶନ। ତ ଚାଲୁନ୍ ଫିର୍ ଭିଡିଓକେ ଇନେ ରଖୁଛେଁ। କେନ୍ତା ଲାଗଲା ଯେ ମତେ କହେବେ, ଭଲ୍ ଲାଗଲେ ଲାଇକ୍ କରବେ, ଆଉ ଯେନ୍ ମାନେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରବାର୍ ତାଲି ତ ଚ୍ୟାନେଲ୍‌କେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦଉନ୍। ତ ରହେଲି ଫିର୍, ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ।